ଏବେ ଆମେ ଆମର୍ ଗାଁରେ ଯେନ୍ ଯାତ୍ରା ହଉଛେ, ଯାତ୍ରାର ଅନ୍ନ ପ୍ରସାଦ ଯେନ୍ ଦଉଛନ୍, ସେ ଜାଗାରେ ପ୍ରେଜେଣ୍ଟ ଅଛୁ। ତ ଇ ବ୍ଲଗ୍‌ରେ ମୁଇଁ ଦେଖାବାର୍ ଲାଗି ଚାହୁଁଛେ ତମକୁ ମାନଙ୍କୁ ଖାଲି ଅନ୍ନ ପ୍ରସାଦରେ କାଣା ସବୁ ହେସି ଯେ। ସବୁ ବ୍ଲଗ୍‌ରେ ତ ସମସ୍ତେ ଯାତ୍ରା ବାଲା ଦେଖିଥିବ, ବାକି ମୁଇଁ ଇ ବ୍ଲଗ୍‌ରେ ଇଟା ଦେଖାବାର୍ ଲାଗି ଚାହୁଁଛେ କି ଭାତ ତୁନ୍ କେନ୍ତା କରି ରାନ୍ଧସନ୍, କାଣା ସବୁ ହେସି, ଯେତ୍କି ପାରମି ଦେଖାମି। ସମସ୍ତେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, ଆଉ ଯାତ୍ରା ମାନଙ୍କୁ କେନ୍ତା କରି 1000 2000 ଲୋକର ଖାନା ବନା ହେସି ଯେ, ସେ ସବୁ ଜିନିଷ୍ ଇ ବ୍ଲଗ୍‌ରେ କୁହା ହେବା। ଆଉ ମୋର୍ ସାଙ୍ଗେ ଇହାଦେ ଅଛେ ମାମୁନି। ମୁଇଁ ଆର୍ ମାମୁନି ଆସିଛୁ ଇନର୍ ଅନ୍ନ ପ୍ରସାଦ ପ୍ରିପାରେସନ୍ ଦେଖି। ବହୁତ ମେହନତ ଅଛି ଲୋକଟା ରାନ୍ଧବାରଟା, କମ୍ କଥା ନାଇଁ ସେ। 1000 2000 ଲୋକଟା ରାନ୍ଧବାରଟା। ଅନ୍ନ ପ୍ରସାଦ ସବକନୁ ଭଲ୍ ଜିନିଷ୍ ଏଟା କି ଯେନ୍ ଗାଁରେ ଯାତ୍ରା ହେସି ନା, ସବୁ ଗାଁ ବାଲି ଆଏସନ୍, ଆଉ ସବୁ ଗାଁ ବାଲିକର୍ ଦିନେ ଦିନେ ପାଲି ଥିସି, ସମସ୍ତେ ସେ ଖାନା ଦେବାର୍ ଲାଗି ସମସ୍ତଙ୍କୁ ସହଯୋଗ କରସନ୍। ଭଲ୍ ହେ ନା ହେଟା। ବୋଲେ ନିଜର୍ ଗାଁ ବାଲି ଏକଲା ଖାଲି ନା କରବେ ବୋଲି ସବୁ ଗାଁ ବାଲି ସେମାନଙ୍କୁ ହେଲ୍ପ କରସନ୍। ଯେନ୍ତା କି ଇଟା ଆସିଛନ୍ ଆଜି ମୁଡ଼ାପାଲି ଆଉ ତେଲେନପାଲି ଲୋକର୍ ପାଲି ପଡ଼ିଛେ, ତ ସେମାନେ ଆଜି ଆସବେ। ଟିକେ ଟିକେ ପଡ଼ିଗଲେ ସମସ୍ତଙ୍କୁ ଭଗବାନଙ୍କର ଭୋଗ ମିଲିଯିବା। ଆଉ ଏବେ ଇଟା ରେଡି ହେଇଗଲା ନ, ଏବେ ସବୁ ଲୋକମାନେ ଆସଲେ, ସବୁ ଲୋକମାନଙ୍କୁ ଇଟା ଖାନା ପତର ଦିଆହେବା। ତ ଆଉ ଇଟା ଭଗବାନଙ୍କୁ ଭୋଗ ଚଢ଼ା ହେବା, ତ ସେଟାର ପ୍ରିପାରେସନ୍ କରାହଉଛି। ସବୁ ଜିନିଷ୍ ଟିକେ ଟିକେ ପହେଲା ଭଗବାନଙ୍କୁ ଦେମା, ପହେଲା ଅଗ୍ନି ଦେବତାକେ ଦେମା, ତାପରେ ଆମେ ମାନେ ଖାଏମା। ଇଟା ପହେଲା ଅଗ୍ନି ଦେବତାକେ ଇଟା ପୂଜା କରାହେବା। ବୋଲେ ଏତେ ଲୋକର ଖାନା ବନାବାଲେ ପୁରା ଏତେ ସାରା ଛୁଏଲ୍ ବନା ହେଇଛେ। ପହେଲା ଖାନା ବନି ସାରସି, ତାପରେ ଅଗ୍ନି ଦେବତାକେ ଦିଆ ହେସି, ତାରପରେ ସବୁ ଖାନା ସବୁ ଲୋକମାନଙ୍କରନୁ ଡିଷ୍ଟ୍ରିବ୍ୟୁଟ୍ ହେସି। ୟାର ମୋଟର ନ ତୁମେ। ମହାପ୍ରଭୁଙ୍କ ଭୋଗ ଇଆଡ଼େ ସବୁ ଜାଗାରେ ଦିଆ ହଉଛେ, ସବୁଥିରେ। ହଉଛେ ମାମା? ବହୁତ ଖୁସି ଲାଗୁଛେ। କାମ କରି କରି ଥକି ଗଲ ନ ଭେଲ? କାମ କରି କରି ଥକି ଯାଉଛୁ ବେଲ, କାଁ କରମା? ଭଗବାନଙ୍କଟା କରଲେ କିଛି ନି ଲାଗେ ଭଲ। କିଛି ନି ଲାଗେ। ଭାତ ରାନ୍ଧବାର୍ ଲାଗି ଇଟା ପାଏନ୍ ଭରା ଚାଲୁଛେ। ବୋଲେ ତମର ଡ୍ୟୁଟି ଇଟା ପାନି ଭରବାରଟା କେଁ? ଇନ ଇଟା ଖଟା ରନ୍ଧା ଚାଲୁଛେ। ଏତ୍କି ଥିନ୍ କେତେ ନୁନ୍ ଲାଗବା, କେତେ କାଣା ଲାଗବା, କେନ୍ତା କରି ସେ କ୍ୱାଣ୍ଟିଟି ଜାନି ହେସି? ଇଟା ଜଣା ପଡ଼ବା, ଧରୁନ୍ 50 ଲିଟର କି 100 ଲିଟର ଗୁଟେ ଡେଗ୍ ଯଦି ପଡୁଛେ, ବେଲେ ଆମେ 3 କେଜି କି 3.5 କେଜି, 4 କେଜି ତକ୍ ବି ଦେମୁ। ହେଲେ ହେଟା ସବୁ ପୁରା ଆଘନୁ? ହଁ, ମିକ୍ସ ହେଲା ପରେ ଆମେ ତାର୍ ମାନେ ଡାଲସୁଁ ନୁନ୍। ନୁନ୍ ଯେତେବେଳେ ସବଜି ଡାଲଲା ପରେ ନୁନ୍ ଡାଲସୁଁ, ତାର୍ ଉପରେ ଯାଣା ଡାଲବାର କଥା, ମସଲା ହଉ, ଯାଣା ହଉ ଡାଲବାର କଥା ଆମେ ଡାଲସୁଁ। ସେଟା ଗୁଟେ ବଡ ଜିନିଷ୍ ଏ, ଏତେ ଲୋକଟା ରାନ୍ଧବାରଟା। ହଁ, ଫେର୍ ହଜାର ହଜାର ଲୋକର ଆମେ କରବାର୍ ଲାଗି ବହୁତ ସୁବିଧା ଲାଗେ ଲୋକଙ୍କୁ। ଖାନା ବି, ପିନା ବି ସବୁ କିଛି ମିଲୁଛେ, ସୁରକ୍ଷା ବି ମିଲୁଛେ। ମନ୍ଦିର ପ୍ରତିଷ୍ଠା ଲାଗି ସବୁ କିଛି ସୁରକ୍ଷା ବି, ଲୋକଙ୍କର ଲାଗି ଖାନା ପିନା ସବୁ ସୁରକ୍ଷା ଆମେ ଯୋଗେଇ ପାରୁଛୁ। ଧନ୍ୟବାଦ, ତମେ ଦୁଇ ପଦ କହେଲ ଯେ, ଆଜ୍ଞା। ସେ ଲାଗି। ନମସ୍କାର। ତ ଚାଲ, ଏମାନଙ୍କର ମୁହଁନୁ କିଛି ଶୁନବାର୍ ଲାଗି ପାଏମା। ତମର ପରିଚୟ ଟିକେ ଦେବେ, ଆପଣ କିଏ ଅନ୍, କେନ୍ତା କାଣା ଯେ? ଆମର 54 ବର୍ଷ ହେଲା ଆମେ ରହୁଛେଁ, ଘର ବନେଇ କରି ରୁକୁନା କରି ସମସ୍ତେ ରହୁଛୁଁ। ଆଉ ଇନକେ ଇଟା କେଁ କାମ ଲାଗି ଆସିଛନ୍? ଏଟା ଗୁଟେ ଆମର ପୂର୍ଣ୍ଣବାସୀ ମନ୍ଦିର ପ୍ରତିଷ୍ଠା ହଉଛେ, ବାଇଗଣଖାଲି ଗ୍ୟାସ୍ ପାଖେ ଯେନ୍ ଅଛେ। ଇ ମନ୍ଦିର ପ୍ରତିଷ୍ଠା କେଭୁ ଯେ ଷ୍ଟାର୍ଟ ହେଲାନ? ଏଟା ଆମେ 25, 24 ତାରିଖ ସନ୍ଧ୍ୟାକେ ଆଇଛୁଁ, ଆମର ଚୁହ୍ଲା ଚୁହ୍ଲି ଆରମ୍ଭ କରବାର୍ ଲାଗି। ଆଉ 25ରୁ ମେ 1 ତକ୍ ଅଛେ। ବର୍ତ୍ତମାନ ଆଜି 5 ନମ୍ବର ଦିନ। ବେଲେ ଆପଣ ଏକଲା ଆସିଛନ୍ କି ଆପଣଙ୍କର ଷ୍ଟାଫ୍ ମାନେ ବି ସମସ୍ତେ ଆସିଛନ୍? ନାଇଁ, ମୁଇଁ 10-11 ଜଣ ଧରି ରହିଛେଁ। କଟା ବଛା, ସବୁ କଟା ବଛା ମଜା ମୁଜି କରବାର୍ ଲାଗି। ବେଲେ ଆପଣଙ୍କର ଯେନ୍ ଇ ଖାନା ବନାସନ୍, ଏମାନଙ୍କର ଗ୍ରୁପର କିଛି ନାଁ ତ ଥିବା, କେନ୍ତା କାଣା କହିକି? ନା, ଯେନ୍ତା ବେଲେ ରୋଷିଆ, ରୋଷେଇ ବେଲେ ସମସ୍ତେ ଜାନବେ। ବେଲେ ଆପଣଙ୍କୁ କଣ୍ଟାକ୍ଟ କରବାର୍ ଲାଗି ଜଣେ ଯଦି କଣ୍ଟାକ୍ଟ କରବାକେ ଚାହେବା ବେଲେ କେନ୍ତା କରି କରିପାରବା? ଇ ପାଖେ ଦେଖୁନ୍, ମୁଇଁ ପହେଲା ଆସିନି ଆମର ଗାଇସିଲେଟ ପାଖେ ଯେନ୍ ମୁଡ଼ାପାଲି ଅଛେ, ମୁଡ଼ାପାଲି ଗୁଟେ ଆମର ବିନ୍ଧ୍ୟବାସିନୀ ମନ୍ଦିର ଥିଲା, ତାଙ୍କର ମା'ର ଦୟାରୁ ମୁଁ ପ୍ରତିଷ୍ଠାରେ ମୁଇଁ ରୋଷେଇବାସ କଲି, ସେନୁ ଲୋକ୍ ଭଲ୍ ପାଇଲେ। ତାପରେ ଧୀରେ ଧୀରେ କରି ଇ ଏରିଆରେ ମନ୍ଦିର ପ୍ରହରୀ, ନାମଯଜ୍ଞ, ବିହା ପ୍ରୋଗ୍ରାମ ଯେନ୍ଟା ହଉଛେ, ଆମର ଗାଇସିଲେଟ, ସାଜବାଲ, ବାଇଗନଖାରୀ, ଆମର ବାବେବାହାଲ, ଆମର ପଦମପୁର ଭେରିଆ, ଇ ସାଇଡ୍ରେ ସମସ୍ତେ ଜାନୁଛନ୍। ବେଲେ ଯେନ୍ ଏତ୍କି ଯେନ୍ ଖାନା ମାନେ ବନା ହେସି, ହଜାର ହଜାର ଲୋକର ତ ଖାନା ବନା ହଉଥିବା। ଆଜ୍ଞା। ବେଲେ କେତେ ଲୋକକେ ପୁରସି, କେନ୍ତା ସବୁ କ୍ୱାଣ୍ଟିଟି, ସେଟା ବି ଗୁଟେ ପ୍ରକାର ବିଦ୍ୟା ଏ। ଆଜ୍ଞା। ବେଲେ ସେ ଜିନିଷଟା ଆପଣଙ୍କୁ କେନୁ ଜାନଲେ, କେନୁ ଆପଣ ସେ ବିଦ୍ୟାଟା ଅର୍ଜନ କରିଛନ୍? ମୁଇଁ ବର୍ତ୍ତମାନ ତ ମୁଇଁ 2000 ସାଲୁ ମୁଇଁ କାମ ଟିକେ ଟିକେ ମାମୁର୍ ସାଙ୍ଗେ, ଜଗନ୍ନାଥ ତ୍ରିପାଠୀ ବସନ୍ ମୋର୍ ଗୁରୁ ଯେନ୍ଟା ହେବେ ମାମୁଁ, ସେମାନଙ୍କରନୁ ମୁଇଁ ଏନ୍ତା ଗୁଟେ ଆମର୍ ନାମଯଜ୍ଞ ହେଲା 99 ସାଲେ, ଆମର୍ ଯୋଡ଼ାମୁଡ଼ା, ଜାମୁଡିହଲ ଯୋଡ଼ାମୁଡ଼ା, ସେନ ମୁଇଁ ଅଷ୍ଟମ ପଢୁଥିନି, ସେନକେ ମୁଇଁ ଗଲି 4 ନମ୍ବର ଦିନେ। ଆର୍ ସେନ ବାବା ମାର୍କର ଗୁଟେ କରି ଛୋଟ୍ ଗନ୍ ଦେଲେ, ବାବା ମାର୍କର 50 ଜଣଙ୍କର ରୋଷେଇ ହେଲା। ଆର୍ ମୁଇଁ ସେନୁ ଏକା ମୁଇଁ ରୋଷେଇ ଆରମ୍ଭ କଲି, ବାବା ମାର୍କର ଆଶୀର୍ବାଦରୁ। ହେଲେ ଧୀରେ ଧୀରେ ଏକ୍ସପିରିଏନ୍ସରେ ଏବେ ମୁଇଁ ଭଗବାନଙ୍କର ଦୟାନୁ ବହୁତ ବଡ଼ ହେଇଯାଇଛେଁ। ହଁ, ମୋର୍ ବର୍ତ୍ତମାନ 24 ବର୍ଷ ହେଲା ରାନ୍ଧବା। ବୋଲେ 24 ବର୍ଷ ଆପଣ ଏଇଟା ରାନ୍ଧି ଆସୁଛନ୍? ଆଜ୍ଞା। ତ ଏବେ ଆମେ ଯଦି ଆମର୍ କେନ୍ସି ବି ଗାଁରେ, ଯେନ୍ତା କି ମୋର୍ ଭିଉଅର୍ସ ମାନେ ଦେଖୁଛନ୍ ଭିଡ଼ିଓ, ଯଦି ଆପଣଙ୍କୁ ଯଦି ଡାକବାର ହେବା, କିଛି କଣ୍ଟାକ୍ଟ ହେବା ବେଲେ ଆପଣଙ୍କର କିଛି କଣ୍ଟାକ୍ଟ ନମ୍ବର, ନାଁ ସବୁ ଟିକେ କହିଦେଇଥୁନ୍ ଯେ ସମସ୍ତେ ଜାନି ପାରବେ। ମୋର୍ ନାଁ ହଉଛି ଦିଲୀପ କୁମାର ଦାସ, ଲୁସିଙ୍ଗା, ଢୋଲମୋହଲ। ତ ମୋର୍ ମୋବାଇଲ ନମ୍ବର ହେଲା 9937392378। ଇ ନମ୍ବର ଯଦି ନି ଲାଗ୍ବା, ସୁଇଚ୍ ଅଫ୍ ଥିବା, ଆଉ ଗୁଟେ ଘରର୍ ନମ୍ବର ଅଛେ, 8456005336। ଏଇ ନମ୍ବରରେ ଯୋଗାଯୋଗ କରିପାରବେ ଆପଣମାନେ। ଠିକ୍ ଅଛେ, ତ ଏବେ ଆମେ ଶୁଣଲା ଇନର୍ ଯେନ୍ ରସୋଇ ଥିଲେ, ସେ ଭଗବାନଙ୍କରନୁ ତାଙ୍କର କି କେନ୍ତା ସବୁ, ଆଉ ଥରେ କହିଦଉନ୍। ରହୁଛେ, ନମସ୍କାର। ଏବେ ମୁଇଁ ଯାର୍ ସାଙ୍ଗେ ଆପଣଙ୍କୁ ମାନଙ୍କୁ ସାକ୍ଷାତ କରିଥିନି, ସେ ଇନର୍ ସବୁ ଦାୟିତ୍ୱ ନେଇଛନ୍ ରନ୍ଧାବଢ଼ାର। ତ ତାଙ୍କର ସବୁ ଡିଟେଲ୍ ମୁଇଁ ମୋର୍ ଡିସ୍କ୍ରିପ୍ସନରେ ଛାଡ଼ିଦେମି। ଯଦି ଆପଣଙ୍କୁ ମାନଙ୍କୁ କିଛି ତାଙ୍କରନୁ କିଛି କ୍ୱେଶ୍ଚନ୍ ପଚରାବାର ଅଛି ବୋଲେ ତାଙ୍କର ନମ୍ବରରେ ଆପଣମାନେ କଣ୍ଟାକ୍ଟ କରିପାରବେ, ତାକୁ ସବୁ କ୍ୱେଶ୍ଚନ୍ ବି ପଚରି ପାରବେ। ଆଉ ତ ଆପଣଙ୍କର ଗାଁ ମାନଙ୍କୁ ଯଦି ଯାତ୍ରା ହଉଛେ, କିଛି ଅନ୍ନପ୍ରସାଦ କରବାର ଅଛେ, ତ ଏମାନଙ୍କୁ କଣ୍ଟାକ୍ଟ କରିକି ଆପଣଙ୍କର ଗାଁକେ ଡାକି ବି ପାରବେ। ହେଲା, ଏନ୍ତା ଗୁଣ୍ଡ କରିଦେବ, ହେଲା, ଆହୁରି ଫେର୍ ଏନ୍ତା ଗୁଣ୍ଡ ହେବା। ଦେଖୁଛେଁ, ଏଇନା ସବୁ ତୁନ୍ ଶାଗ୍ କଟା ବଛା ହେସି, ଯେନ୍ଟା କି ଗାଁ ସମସ୍ତେ ଆସିକରି ହେଲ୍ପ କରସନ୍। ମୋର୍ ଅଲଗା ଭିଡ଼ିଓ ମାନଙ୍କୁ ଦେଖିଥିବ, ଏତେ ସାରା ତୁନ୍ ଶାଗ୍ ଅଛି। ଆଜି ଦିନେ କେ ଏଇଟା ସବୁ ସରିଯିବା ଏନ୍ତା ଲାଗୁଛେ ମତେ। କାଏଁ ବହୁତ ଲୋକ ରାନ୍ଧବାର୍ ଥିସି ନା, ଏଇଟା ସବୁ ଚାଉଲ ବସ୍ତା ମାନେ ସବୁ ରଖା ହେଇଛେ, ହେଟା ବି ଗୁଟେ ଦିନରେ ସରି ଯାଏସି ଏତେ। କାଏଁ କିନି 50-60 ବସ୍ତା କରାହେଇସି ଦିନେ କେ। ଆପଣମାନଙ୍କର ନାକି ଆଉ ଜଣଙ୍କର ସାଙ୍ଗେ ସାକ୍ଷାତ କରୁଛେଁ, ଯେ କି ଇନର୍ ଯେନ୍ ଅନ୍ନପ୍ରସାଦ ଚାଲୁଛେ, ସେଟା ସବୁ ଦାୟିତ୍ୱ ନିଭେଇଛନ୍ ଆଉ ସବୁ କେନ୍ତା କରି ସୁରୁଖୁରୁରେ ହେବା ଯେ ସେ ସବୁ ଜିନିଷ ଦେଖୁଛନ୍। ଆମର୍ ସାଙ୍ଗେ ଅଛନ୍ ଆଜି ଅରବିନ୍ଦ ସାହୁ। ତ ଚାଲୁନ୍ ତାହାକୁ କିଛି ଜିନିଷ ପଚରାମା। ଇନୁ ଯେନ୍ ଅନ୍ନପ୍ରସାଦଟା ପ୍ରସାଦ ବଣ୍ଟନ କରାହେସି, ହେଟା ମୁଇଁ ଶୁନବାର୍ କେ ପାଇଲି କି ସବୁ ଗାଁ ବାଲେ ଦିନେ ଦିନେ କରସନ୍ ବୋଲେ, ହେଟା କେନ୍ତା କାଣା ଟିକେ କହୁନ୍ ତ? ସେଟା ସବୁ ଗାଁ ବାଲେ ଆଏସନ୍ ଦିନେ ଦିନେ, ଆମେ ବି ସବୁ ଗାଁକେ ଯାଏସୁଁ, ସବୁ ଗାଁକେ ସାହାଯ୍ୟ କରସୁଁ ବୋଲି ସେମାନେ ବି ଆଏସନ୍। ସବୁ ଗାଁକେ ସବୁ ଗାଁ ମିଳିମିଶିକିରି। ବୋଲେ ଆଖେ ପାଖେ ବି କେନ୍ ଗାଁରେ ଯାତ୍ରା ହେଲେ ଆମର୍ ଗାଁ ବାଲେ ଯାଏସନ୍, ହଁ। ଇନ ହେଲେ ଏନ୍ତା ସବୁ ଗାଁ ବାଲେ ଆସିକରି ଦିନେ ଦିନେ? ଇନୁ ଆମର୍ ପଞ୍ଚାୟତ ଭିତରେ ଯେତେ ଗାଁ ଅଛି, ଆମେ ସବୁ ଗାଁକେ ଯାଏସୁଁ, ସେମାନେ ସଭେ ଆଏସନ୍ ଦିନେ ଦିନେ। ବୋଲେ ଗାଁ ମାନଙ୍କର ଭିତରେ ସେ ହିସାବେ ଇମାନେ ମାନେ ଜଡ଼ିତ ଅଛୁଁ ଆମେ ସମସ୍ତେ। ହଁ। କେନ୍ସି ବି ଗୋଟେ ଜିନିଷ ହେଲେ ସବୁ ଗାଁ ବାଲେ ସବୁ ଗାଁ ମାନଙ୍କୁ ଏନ୍ତା ସହଯୋଗ କରୁଛନ୍। 2 ଘଣ୍ଟାଟେ? 2.5 ଘଣ୍ଟା ଲାଗିଯିବା। ବୋଲେ ଗୁଟେ ଟିକେ ଟାଇମ୍ ବି ଲାଗ୍ସି ସାର୍। ବୋଲେ ଗୁଟେ ଗୁଟେ ଜିନିଷ କେ ବୋଲେ ଦାଏଲ୍ କେ ଖଟା କେ ହେବାର୍ ଲାଗି ଗୁଟେ ଗୁଟେ କେ 2-2 ଘଣ୍ଟା ଲାଗି ଯାଉଥିବା। 2-2 ଘଣ୍ଟା ଲାଗ୍ବା ସାର୍। କାଏଁ କିନି ଏତ୍କି ଲୋକର୍ ଲାଗି ବି ବନା ହଉଛେ। ଲୋକର୍ ଲାଗି ବନା ହଉଛେ ବୋଲେ ଲୋକ୍ ଜାନିକରି ଟାଇମ୍ ଲାଗ୍ସି ସାର୍। ଆପଣ ଯେନ୍ ଇନ ରନ୍ଧାବଢ଼ା କରୁଛନ୍, ଖାଲି ରୋଷେଇ ବିଦ୍ୟାଟା ଆପଣ ଜାନିଛନ୍ କି ଆଉ ବି କିଛି ବିଦ୍ୟାର ଜ୍ଞାନରେ ଅଛନ୍ ଆପଣ? ମୋର୍ ତ ପାଞ୍ଚଟା ଆଙ୍କୁରି 10ଟା ବୁଦ୍ଧି ଆଜ୍ଞା, ବୁଝଲେ? ମୁଇଁ ରୋଷେଇ ସାଙ୍ଗେ ମୁଇଁ ଘରେ ମେସିନ୍ ରଖିଛେଁ, ଖଲି ଦନା ଗ୍ଲାସ୍‌ରେ ପାଏନ୍ ପାଉଚ୍ ସପ୍ଲାଏ କରସି। ତାପରେ ଆମର୍ ଜିରା, ଧନିଆ, ଲେସୁନ୍, ଅଦା ଯେନ୍ ପିସା ହେସି, ସେନ ଘରେ ବି ଆମର୍ ଘରେ ପିସା ପୁସି କରସନ୍। ଆଉ ଇଥର ଭାବିଛେଁ ମୁଇଁ ଇ ପନିପରିବା ଯେନ୍ କଟାକଟି ହଉଛେ, ଆର୍ ବହୁତ ଲେବର ପୁଷବାର୍ ଲାଗି ପଡୁଛେ। ଯେ ଗୁଟେ ଏଡ଼କିଟି ମନ୍ଦିର ପ୍ରତିଷ୍ଠାରେ ଯଦି 30ଟା ଲେବର ଦରକାର, 15ଟା ଲେବରରେ କାମ କରି ହେବା। ସେଠୁ ମେସିନ୍ ମାନେ, କଟା ଛଟାର ମେସିନ୍ ମାନେ ଅନାବାର୍ ଲାଗି ଚେଷ୍ଟା। ବୋଲେ ସେଟା ମାନେ ଆପଣ କହିଲେ ପାଞ୍ଚଟା ଆଙ୍ଗୁଲ କେ 10ଟା ବିଦ୍ୟା ବୋଲିକିରି, 10ଟା ବିଦ୍ୟା ନୁ ତ ସେ ରାନ୍ଧବାରଟା ଗୁଟେ ହେଲା। ଆଜ୍ଞା। ଆଉ ଗୁଟେ ସେ ଯେନ୍ ଖାନା ପିନା ମସଲାର ବିଜନେସ୍ ଗୁଟେ ଆଇଡିଆ ହେଲା। ଆଜ୍ଞା। ଆଉ କେତେଟା ବିଦ୍ୟା ଜାନିଛନ୍? ମୁଇଁ ପ୍ୟାଣ୍ଟ ସାର୍ଟ ସିଲାସି ଆଜ୍ଞା। ଯେନ୍ ଅଷାଢ଼ ମାସେ ବସି ରହେସି ଅଫ୍ ସିଜନରେ, ସେନ ମୋର୍ ଟେଲର ମେସିନ୍ ଚାରଟା ରଖିଛେଁ ଆଜ୍ଞା। ପିଲା ବି କାମ କରସନ୍। ସିଲେଇ କାମ ବି ଜାନସନ୍? ସିଲେଇ କାମ ବି ଜାନିଛେଁ। ତାପରେ 3 ନମ୍ବର ଗଲା, 4 ନମ୍ବର ମୋର୍ ଇଟା ବିଜନେସ୍ ବି ଚାଲସି ଆଜ୍ଞା। ଇଟାର ବି ବିଜନେସ୍ କରୁଛନ୍? 5 ନମ୍ବରରେ ମୋର୍ ଗାଏ ଗୋରୁ ବି ମୁଇଁ ଟିକେ ପାଲନ କରସି ଆଜ୍ଞା। ହେଲା, ତାର 6 ନମ୍ବରରେ ମୁଇଁ ଚାଷ ବି କରସି ଆଜ୍ଞା। ଓହୋ। ହେଲା। ବେଲେ କେନ୍ସି ବି ଟାଇମରେ କିଛି ବି ଜିନିଷ କରି କରି ମୁଇଁ ବସି ନି ରହବାର୍ ଲାଗି ଚେଷ୍ଟା ନି କରେ ଆଜ୍ଞା। ହେଲା, ମୋର୍ ପରିବାରକେ ଯେନ୍ତା ମୁଇଁ ଦୁଇ ପଇସା ରୋଜଗାର ଲାଗି ଦେସି। ବହୁତେ ଭାତ ବନା ସରିଗଲାନ, ଏବେ ଫେର୍ ସେ ମାନେ ରେଡି କରିଦେଲେନ ଭାତ ଦାଏଲ୍ ତରକାରୀ ରାନ୍ଧବାର୍ ଲାଗି, କାଏଁ କି ନି ଯେତେ ଲୋକ୍ ଅଛନ୍ ଏତ୍କି ଲୋକ୍ ତ ପୁରେ ହିଁ ନି, ବୋଲେ ସବୁ ଜିନିଷ ରେଡି ହଉଛେ। ସବୁ ଜିନିଷ ଡିଟେଲ୍ସ ଆମକୁ କହିଦେଲେ, ବାକି ଆପଣଙ୍କୁ କିଏ କଣ୍ଟାକ୍ଟ କରିକି ଆମର ବାଇଗନଖାରୀ ଗାଁକେ ଡାକିଥିଲେ, ହେଟା ନି କହିଲେ ଯେ। ବାଇଗନଖାରୀ ତ ଆନବାର୍ ଲାଗି ପଛେ କହେମି। ତ ଇ ଆଜ୍ଞା ଯେ ଥିଲେ ଆମର ଦେଖୁନ୍, ତ ଇ ଆଜ୍ଞା ନେ ଭୁଲି ଯିଏ, ଅରବିନ୍ଦ ସାହୁ ବାଇଗନଖାରୀର। ଇ ଆଜ୍ଞା ଯେ ଥିଲେ ପହଲା ଗାଏସିଲି ପାଖେ ଯେନ୍ ମୁଡ଼ାପାଲି ଅଛେ, ମୁଡ଼ାପାଲି ସେ ଆଜ୍ଞା ଯେ ଥିଲେ ବିନ୍ଧ୍ୟବାସିନୀ ମନ୍ଦିର ପ୍ରତିଷ୍ଠା ଟିକେ ମୋର୍ ସାଙ୍ଗେ ଯୋଗାଯୋଗ କଲେ, 7 ଦିନ ତକ୍ ରହିଲେ, 7 ଦିନ ଭିତରେ ମତେ ଭଲ୍ ପାଇକରି ସେମାନେ ମୋର୍ ନମ୍ବର ମୁଡ଼ା ରଖଲେ, ସେନୁ ଖାନା ପିନା କରି ମତେ ଯୋଗାଯୋଗ ଇନକେ ବାଇଗନଖାରୀକେ କଲେ। ଲାଗା ନ? ହ୍ୟାଣ୍ଡିମ୍ୟାନ୍ ମୋର୍ ଦୋସ୍ତ ହେ, 4 ବର୍ଷ ଆଗରୁ। ଅନ୍ନପ୍ରସାଦ ଇନ ଯେ ରାନ୍ଧବାର୍ ସେ ଦାୟିତ୍ୱ ନେଇଛନ୍, ତାଙ୍କର ଇଟା ସବୁ ଷ୍ଟାଫ୍ ମାନେ ଅନ୍, ଦେଖିପାରୁଥିବେ ସମସ୍ତଙ୍କୁ। ସମସ୍ତଙ୍କର କିଛି କିଛି କ୍ୱାଲିଟି ଅଛେ, ସମସ୍ତେ ମିଶିକରି ଇଟା ଏଡ଼କି ବଡ଼ ଜିନିଷକେ କାର୍ଯ୍ୟକାରୀ କରିପାରୁଛନ୍। ଆମର ଷ୍ଟାଫ୍ ସବୁ ଦେଖ, ହେଲା। ହଁ। ମୁଇଁ 22 ବର୍ଷ ଭିତରେ ଇ ଭଞ୍ଜାକେ ମୁଇଁ 2 ନମ୍ବର ରଖିଛେଁ, 3 ନମ୍ବର ଇ ଭାଇକେ ରଖିଛେଁ। ବୋଲେ ଆପଣଙ୍କର ସହକର୍ମୀ ମାନେ, ହଁ, ରାନ୍ଧବାର୍ ଥିନ୍ ହେଲ୍ପ କରସନ୍? 2 ନମ୍ବରରେ ଭଞ୍ଜା ଅଛନ୍ ଆମର ଅଏଲା ଭାଲର, ଆମର ଭଞ୍ଜା ଜୁଏଁଟେ। 3 ନମ୍ବର ଏଇଟା ଗୁଟେ ଆମର ସାଜ ଭାଲ, ସାଜ ଛାପ, କରକଚିଆ ପାଖେ ଯେନ୍ ଅଛେ। 3 ନମ୍ବର ମୋର ଆସିଷ୍ଟାଣ୍ଟ ମାନେ ଅଛନ୍। ଆର୍ ମୁଇଁ ଯେନ୍ କମେଡି ମାନେ ବି କରସି, ଏଇଟା ମୋର କମେଡି ବାଲା, ହେଲା। ଆପଣଙ୍କର ସାଥ ଦେସନ୍? ସାଥ ଦେସନ୍। ତ ମୁଇଁ ଶୁନବାର୍ ଲାଗି ପାଇଛେଁ ଆପଣଙ୍କର ଆଉ ବି ପରେ କିଛି କିଛି କ୍ୱାଲିଟି ଅଛେ, ଆଜ୍ଞା। ଯେନ୍ଟା କି ଆପଣ କିଛି ଜିନିଷର ଆବାଜ ବାହାର କରି ପାରସନ୍। ତ ଟିକେ ଆମକୁ ହେଟା ବି କହୁନ୍ ଟିକେ। ଠିକ୍ ଅଛେ, ପହଲା ଗୁଟେ ହାତେ ଶଙ୍ଖ ବଜାସନ୍, ଶଙ୍ଖର ଆବାଜ ଦେଉଛେଁ। ଏଟା ହେଲା ଶଙ୍ଖ। ତାର 2 ନମ୍ବରରେ କୁକୁର ଆବାଜ ଗୁଟେ ଦେମି। ଦେଖୁନ୍, କୁକୁର ବର୍ତ୍ତମାନ ବାଇଗଣ ଖାଲି ଭାଇମାନେ ଯେନ୍ ସହଯୋଗ ଯେନ୍ କରୁଥିଲେ, ସେମାନେ କାଲି ଗୁଟେ ମୁଇଁ ଏନ୍ତା କରସି, ସେନ୍ତା କରସି ବେନି ଯା, କୁକୁର ଚାର୍ ପାଞ୍ଚ ପଟ ଦେଖ ବେନି, କୁକୁର ଆବାଜ କରି ଯା, ସତେ 10-15 ପଟ କୁକୁର ପୁରା ଆମର ରନ୍ଧାଶାଲକେ ପଲେଇ ଆସିଥିଲେ ଇନ। ଦେଖୁନ୍ ସେ ଆବାଜଟେ। ବହୁତ ଭଲ୍, ଏତେ ଟ୍ୟାଲେଣ୍ଟେଡ୍ ଅଛନ୍ ଆପଣ ବେଲେ ବହୁତ ଭଲ୍ ଲାଗଲା ଦେଖିକି। ତାପରେ 3 ନମ୍ବରରେ ନଗାରୁ ଗୁଟେ ବାଇକ୍‌ଟେ ଆଉଥିବା, ବାଇଗଣ ଖାଲି ମନ୍ଦିର ପ୍ରତିଷ୍ଠା ରୋଷେଇ ଶାଲକେ ପୁରା ବର୍ତ୍ତମାନ ଆସବା। ଦେଖୁନ୍ ସେ ଆବାଜଟେ। ମୋଟର ଟିକେ ବନ୍ଦ କରିବ ବୁଝା। ବନ୍ଦ କର ବୁଝା। ହାଁ? ବୋଲେ ଗାଡ଼ି ଧୀରେ ଧୀରେ ଦୂରୁ ସେ ପାସ୍କେ ଆସୁଛେ ବୋଲୁନ୍। ତାଲି ଟିକେ ହଉ, ଏତେ ଭଲ୍ ଜିନିଷ୍ କଲେ। ଆଉ ଗୁଟେ କ୍ୱେଶ୍ଚନ୍‌ଟେ ପଚରାମି, ଇନ ଯେନ୍ ରନ୍ଧାରୁନ୍ଧିରେ ସବୁ ଗାଁ ମାନେ ହେଲ୍ପ କରସନ୍ ବୋଲି ମୁଇଁ ଶୁନବାର୍‌କେ ପାଇଛେଁ, ତ ଆପଣଙ୍କୁ କେନ୍ ଗାଁ ବାଲେ ବେଶୀ ହେଲ୍ପ କରିଛନ୍ ବୋଲି ଆପଣ କହେବେ? ନାଇଁ, ହେଲ୍ପ ବେଲେ ତ ସମସ୍ତେ ଖରାପ ଭାବି କହେଲେ, ହେଲ୍ପ ସମସ୍ତେ ମୋର୍ ଲାଗି କରିଛନ୍, କି ହେନ୍ତା ବି ନାଇଁ ସେ। ତ ଇ ଆଜ୍ଞା ମାନେ ବାଇଗଣ ଖାଲିର ଯେନ୍ ମନ୍ଦିର ପ୍ରତିଷ୍ଠାରେ ସହକର୍ମୀ ମାନେ ଥିଲେ ରୋଷେଇ ଶାଲରେ, ସେମାନେ ରିଲାକ୍ସ ନି ପାଇଲେ, ବେଶୀ ହାର୍ଡ ହେଇଗଲେ। ହେଁ, ତାପରେ ଇଟା ଆଜି ହେଲା 5 ନମ୍ବର ଦିନ, ସେମାନେ ବି କାମ କରିଛନ୍। ତ 5 ନମ୍ବର ଦିନ ଭିତରେ ଆମର ଯେନ୍ ଅଛେ ତେଲେନପାଲି ବଲସନ୍, ତେଲେନପାଲି ଆଜ୍ଞା ମାନେ ବହୁତ ଆଜି ସାହାଯ୍ୟ କଲେ, ତାଙ୍କର୍ ଲାଗି ମୋର୍ ତରଫରୁ ବେଷ୍ଟ ଫ୍ରେଣ୍ଡ ପାଇଛନ୍। ଆର୍ ଆଗକେ ଯେନ୍ 7 ନମ୍ବର ଦିନ ହେବା, ଲାଷ୍ଟ ଡେ, କିଏ ଆମର ଟପର ହେବା, ମୋର୍ ଲାଗି ଗୁଟେ ଲଟେରୀ ଆପଣଙ୍କର ମାନଙ୍କର ଲାଗି ଅଛେ। ବୋଲେ ଯେନ୍ ଗାଁ ବାଲେ ବହୁତ ଭଲ୍ ସେ ମୁଇଁ 500 ଦେମି ତାହାକୁ। ଠିକ୍ ଅଛି, ଫେର୍ ସମସ୍ତଙ୍କୁ କହିଦେମା ସେ ଯେନ୍ ଗାଁ ବାଲେ ବେଶୀ ହେଲ୍ପ କରବେ ସେମାନଙ୍କର ଲାଗି ଗୁଟେ ପ୍ରାଇଜ୍‌ଟେ ଅଛେ, ଆଜ୍ଞା। 501 ଟଙ୍କା। ହଁ, ଆର୍ ବାଇଗଣ ଖାରକେ ମୁଇଁ ଦିଲ୍‌ରୁ ଭଲ୍ ପାଇଛେଁ। ଆର୍ ଇନେ ମୁଇଁ ଯେତେ ବରଷକ 10ଟା 15ଟା ମନ୍ଦିର ପ୍ରତିଷ୍ଠା ବି ରାନ୍ଧୁଛେଁ, ସେ ଭିତରୁ ବେଷ୍ଟ ଫ୍ରେଣ୍ଡ ବି ଟପର ବି ପାଇଛନ୍ ବାଇଗଣ ଖାରି। ବହୁତ ଯେନ୍ ଯେନ୍ ସାମାନ ବି ଲେଖିଥିନି, ସେ ସାମାନ ବି ଯୁଗଉଛନ୍, କୌଣସି ଅସୁବିଧା ବି ନି କରବାର୍। ଯେନ୍ଟା ଦାଏଲ୍ ବେଲେ ଦାଏଲ୍, ଚାଉଲ୍ ବେଲେ ଚାଉଲ୍, ମାଲ୍ ମସଲା ଯେନ୍ଟା ଯୋଗାଯୋଗ କରବାର୍, ବଢ଼ିଆ କରୁଛନ୍। ମୋର୍ ଲାଗି ବହୁତ ବଢ଼ିଆ। ଏଟା ଅନ୍ନପ୍ରସାଦ ବଣ୍ଟନଟା ଏଟା ଷ୍ଟାର୍ଟ ହେଇଗଲାନ, ତ ଚାଲୁନ୍ ଇମାନଙ୍କୁ ବି କିଛି ଜିନିଷ ପଚରାମା। ଆପଣ ମାନେ କେନ୍ ଗାଁ? ତେଲେନପାଲି। ବୋଲେ ଆଜି ଆପଣଙ୍କର ଏଟା ଦେବାରଟା ଏଟା ଅଛେ? ଆଜି ଏଟା ବାଇଗଣ ଖାର ଲାଗି ଆମର ସହଯୋଗ। ସେମାନେ ବାଇଗଣ ଖାରି ବେଲେ ଆମର ମନ୍ଦିର ପ୍ରତିଷ୍ଠା ଯେତେବେଲେ ହେଇଥିଲା, ବହୁତ ତାଙ୍କର ଅବଦାନ ଥିଲା, ଅନୁଦାନ ଥିଲା। ଆରୁ ସେମାନେ ବି ଆମକୁ ଆଜ୍ ଯେତେବେଲେ ଡାକିଛନ୍ ସହଯୋଗ ଲାଗି, କାଲ୍ କହିଥିଲେ, ଆଜ୍ ଆମର ଗାଁ ତମାମ ଆସିକରି ଏ ଅନ୍ନପ୍ରସାଦ ଠାନେ ଏମାନଙ୍କୁ ସହଯୋଗ କରାଯାଇଛି। ବେଲେ କେନ୍ତା କେନ୍ତା ଇନ ସବୁ ସୁବିଧା ସୁଯୋଗ ଅଛେ, ଟିକେ କହୁନ୍। ଡାଲମା, ଭାତ, ତରକାରୀ ଯାହା ବି ହେଇଛେ ଭଗବାନଙ୍କର ତରଫରୁ ବହୁତ ବଢ଼ିଆ ସୁବିଧା ହେଇଛେ, ବହୁତ ଭଲ୍ ବି ଲାଗୁଛେ, ଭଲ୍ ଲୋକଙ୍କର ଉତ୍ସାହ ଅଛେ। ଆଉ ଦେବର ପିଲାମାନଙ୍କର ଗାଁ ତରଫରୁ ବି ସବେ ବହୁତ ସହଯୋଗ ଅଛି। ତାର ବାଦେ ତେଲେନପାଲି ଆର୍ ବାଇଗଣ ଖାଲିର ବହୁତ ତାମାନେ ପୁରୁଣା ଦିନୁ ବି ତାମାନେ ବନ୍ଧୁ ସମ୍ପର୍କ ଅଛି। ବନ୍ଧୁ ସମ୍ପର୍କ ଅଛି। ତେଲେନପାଲିର ସମସ୍ତେ ଇଟା ଆଜି ତାଙ୍କର ସହଯୋଗ କରୁଛନ୍ ଆମର ଗାଁର ଯାତ୍ରାରେ। ଆଉ ସେ କିଛି କହିଲେ ବି ତାଙ୍କର ଲାଗି ଆମର ଗାଁର ଯାତ୍ରା ବାବଦରେ କେନ୍ତା କାଣା କହିବେ, ମନ୍ଦିର ପ୍ରତିଷ୍ଠା ବାବଦରେ କିଛି ଗୁଟେ କହୁନ୍। ଅଛି ମହାପ୍ରଭୁଙ୍କର ମନ୍ଦିର ପ୍ରତିଷ୍ଠା ମହୋତ୍ସବଟା ବହୁତ ବଢ଼ିଆ ସୁରୁଖୁରୁରେ ଚାଲିଛେ। ଉପରବାଲାର ଆଶୀର୍ବାଦ, ତାଙ୍କର ଆଶୀର୍ବାଦ, ମାହୋଲ ବି ବଢ଼ିଆ ଅଛେ, ପାଗ ବି ଠିକ୍ ରଖୁଛେ, ଆଉ ବହୁତ ଶାନ୍ତିରେ ତାମାନେ ଆଜି ତକ୍ ତାମାନେ ଆମର ପ୍ରତିଷ୍ଠା କାର୍ଯ୍ୟକ୍ରମଟା ଚାଲୁଛେ। ବେଲେ ଆଜି ଇଟା ଦିନ ଭର ଆପଣ ଦେସନ୍ କି? ଦିନ ସାରା ଆମର ପାଲି ଅଛେ ଆରୁ ଆମେ ଦେମୁ। ଠିକ୍ ଅଛି, ଆମେ ତ ଆମର ରନ୍ଧନିଆନୁ ବି ଆପଣଙ୍କର ବହୁତ ତାରିଫ ଶୁଣିଦେଲୁ, ଲେକିନ୍ ଆପଣ ଟପ୍ 10ରେ ଆସି ଯାଇଛନ୍ ବହୁତ ହେଲ୍ପ କରିକି। ତ ଏନ୍ତା ଆପଣଙ୍କର ଗାଁ ବାଲେ ବି ସମସ୍ତେ ଏନ୍ତା ଖୁସିରେ ଥାଉନ୍, ମୁଇଁ ମା ପୂର୍ଣ୍ଣବାସୀନୁ ବିନତି କରମି। ଠିକ୍ ଅଛି। ରହୁଛି। ବହୁତ ଧନ୍ୟବାଦ। ଇ ବ୍ଲଗ୍‌ରେ ଏତ୍କିରେ ରହୁଛେଁ। ଫେର୍ ଆମର୍ ଗାଁ ଯାତ୍ରାର ଫେର୍ ଗୁଟେ କିଛି ଇଣ୍ଟରେଷ୍ଟିଂ ଜିନିଷ୍, ଇଣ୍ଟରେଷ୍ଟିଂ ଫ୍ୟାକ୍ଟ ନେଇକରି ଆପଣମାନଙ୍କର ସାମ୍ନାକେ ଆଉ ଗୁଟେ ବ୍ଲଗ୍ ନେଇକରି ଆସ୍ମି। ସମସ୍ତେ ଖୁସିରେ ରହୁନ୍, ଭଲସେ ରହୁନ୍, ଆଉ କିଛି ଇନଫରମେସନ୍ ଜାନବାର ଅଛେ ବୋଲେ ମତେ କମେଣ୍ଟରେ ସିଓର ବତଉନ୍।